ଏତେ ଲୁକର୍ ଭିତରେ ପଇସା ବେଟି ନେବାଟା କମ୍ କଥା କେଁ ହୋ? ଇମାନକର୍ ମୁହଁକେ ଟିକେ ଦେଖ। ହେ ଗାଇସ୍, ଜୟ ମା ସମଲେଇ। ଫେର୍ ଗୁଟେ ମୋର୍ ମିନି ବ୍ଲଗ। ବହୁତ ଦିନ ହେଲା ଭିଡିଓ ମାନେ ନି ଆସୁଥିନ। ଆଜକା ମୁଇଁ ବେସିକାଲି ଆସିଛେଁ ବେଲକେ ଆମର୍ କୃଷ୍ଣା ଦା ନି କହନ, ଯେଡ଼େ ଭବସତୀ ହଉଛେ। ଚାଲ ତମକୁ ଦେଖଉଛେଁ। ଇଛନ୍ ତକ୍ ଲୋକ୍ ମାନେ ନି ଆସବାର୍ ତାଲ୍, ଜଷ୍ଟ ଗୁଟେ ଗୁଟେ ଆସୁଛନ୍। ତାପରେ ଆମର୍ ଖେଲ୍ ବି ଷ୍ଟାର୍ଟ ହେଇ ସାରଲାନ। ଦାଦା ପଇସା ପତର୍ ଟିକେ ହିସାବ ପାତି ଚାଲିଛେ। ତାପରେ ଦେଖି ପାରୁଥିବ, ଆମର୍ ଇ କାନା ଭାଇ ବି ଘରୁ 500 ଟଙ୍କା ବେଟି ଆନିଛେ ବେଶୀ ଖେଲବାର୍ ଲାଗି। ଆଜି କାଇ ଦାଦା ନୂଆ ବେଶୀ ଷ୍ଟାର୍ଟ କଲେ ବେଲକେ ମୁଇଁ ବି ପଲେଇ ଆସନି ଖେଲବାର୍ ଲାଗି। ଯେତେ ଲୋକ୍ ଆସିଛନ୍ ତ ନି କହ ନ ହୋ, ନି କହ, ଯେତେ ଭିଡ଼ ହେଇଯାଇଛେ ଯେ। ଏଟା ସେ ବଡିଗାର୍ଡର ନାନୀ ହୋ, ଦେଖି ପାରୁଥିବ। ଯେନ୍ ପଇସା ଉଠାବାର୍ ଥିସି ବେଲକେ କେନ୍ତା ଡାକବାର୍ ପଡସି ଯେ ଟିକେ ଦେଖ। 35 ଗଲା, 35। 4000, 4000, 4000, 4000। ଏନ୍ତା କରି ଡାକସନ୍ ଆର୍ ଲାଷ୍ଟ 7000 ଗଲା, ଆର୍ ତାପରେ ଖତମ୍ ହେଇଗଲା କାହାନୀ। ମାମୁଁ ସବୁ ପଇସା ଧରିକରି ପଲେଇ ଗଲେ ଘର୍। ମାମୁଁକେ ବାଟେ ଲୁଟଲେ ହେତା କା, ବାକି କେନ୍ ଦେଖିଥିଲେ ବୁଆ ପିଠିର୍ ଛମ୍ ଲାଲ୍ କରିଦେତେ। ତାପରେ ସନ୍ଧ୍ୟାରେ ଆମେ ଇଲେକ୍ଟ୍ରିକ୍ ଦୁକାନକେ ପଲେଇ ଆସ୍ନୁ କୁଲର ଘିନବାର୍ ଲାଗି। ତ ମୋର୍ ଦାଦା କୁଲର ଟେ ଦେଖ କେନ୍ଟା ଭଲଟା ଛୋଟଟା ବୋଲସି ବେଲକେ ମୁଇଁ ଇଟା ଖୋଜୁଛେଁ। ତାପରେ ବୋଲସି କି ନେଇ ନୁ ନାବ ଆଜି ବୋଲସି। କାଁ କରବ? ଏନ୍ତା ଲୋକେ ପଙ୍ଖାଟେ ଧରେଇ ଦେବାର୍ କଥା ହୋ, କାଁ କରବ? ଚାଲ ହୋ, ଆଉ ଗୁଟେ ଭିଡିଓରେ ଭେଟମା। ଆଇଡିକେ ଫଲୋ କରବାଟା ନାଇଁ ଭୁଲବ ହେଲା। ବାଏ ବାଏ।